ସଣ୍ଡେ ଦିନ ରାତି ଆମକୁ ଖାଇବାର୍ ଲାଗି ମନ୍ ଲାଗଲା ମଟନ୍, ତ ଆମେ ବାହାରି ଗଲୁ ମଟନ୍ ଘିନି। ମଟନ୍ ଘିନି କରି ଆନି କରି ଦେଖ ମୋର୍ କାରନାମା। ହ୍ୟାଲୋ, ନମସ୍ତେ, କେନ୍ତା ଅଛ ସମସ୍ତେ? ଆଶା କରୁଛେଁ ବହୁତ ହି ज्यादा ଭଲସେ ଥିବ। ଆଜି ଆମେ ରାନ୍ଧିଛୁ ମଟନ୍ କରି ଆଉ ଭାତ। ମଟନ୍ ଝୋଲ କରମି, ଭାତ କରମି। ତାର୍ ଲାଗି ମୁଇଁ ଆଲୁ ଦୁଇଟା କାଟିଛି, ଦେଖ, ଯେନ୍ତା କି ଦେଖିପାରୁଥିବ। ଆଲୁ ମତେ ବହୁତ ଭଲ ଲାଗ୍ସି, ତମକୁ କେନ୍ତା ଲାଗ୍ସି କମେଣ୍ଟ କରିକି ବତାବ ମତେ। ଏଇଟା ମୋର୍ ମସଲା ଅଲମୋଷ୍ଟ ରେଡି ହେଇଗଲାନ, ଦେଖ। ୱାଓ, ମସ୍ତ ଦିଶୁଛେ। ବ୍ୟାକ୍ କ୍ୟାମେରା ଦେଖି ଦଉଛି, କେନ୍ତା ଖତରନାକ ଦିଶୁଛେ। ତମର ଆଡ଼େ ମଟନ୍ କିଲୋ କେତେ ଅଛେ? ଆମର ଆଡ଼େ ତ ବହୁତ ରେଟ୍ ଅଛେ, 800 କି 850 ଥିଲା। ଆଉ ଏଇଟା ଦେଖ, ଆମେ ଆନିଛୁଁ 350 ଟଙ୍କା। ଦୁଇ ଜଣ ବେଲେ ବି ନାଇଁ ହୁଏନ ଖାଇବାର୍ ଲାଗି ଦେଖ ବେଲେ। ଏଇଟା କେନ୍ତା ଲାଗୁଛି? ଟେଷ୍ଟ ଲାଗୁଛି? Yes, ma'am. Yes, ମା। ବାପାକେ ଦେଖି ଦେଖି ଟିକେ। କାଣା ଖାଉଛ ବେଟା? ମଟନ୍। ମଟନ୍ ଝୋଲ। ହେଲା ଆଉ। ହ୍ୟାଲୋ, ହାଇ, ଗୁଡ୍ ମର୍ଣ୍ଣିଂ। ବର୍ଷା କେତେ ହଉଛେ ଦେଖ। ଆଉ ଏଇଟା ମୁଇଁ ରିଶୁକେ ନେଇଛେ, ତାର ରେନକୋଟ୍ ନେଇକି ଧରିକି ଯାଉଛେ। ଆଜି ତାର ବାପା ଅଫିସ୍ ଯାଇଛନ୍ ତ ମତେ ଚାଲି ଚାଲି ନେଇଯିବାକେ ପଡୁଛେ। ଆଉ ନା ସକାଲୁ ବର୍ଷା କଣ୍ଟିନ୍ୟୁଅସ୍ ହଉଛେ, ଟିକେ ବି କମବାର୍ ନାଇଁ, କିଛି କରି ବି ନା ହୁଏ। ତ ଚାଲ ଫିର୍ ଯାଉଁ ରିଶୁର ସ୍କୁଲକେ, ରିଶୁକେ ନେଇକି ଆସ୍ମା। ଏବେ ବର୍ଷା ବଢ଼ି ବସଲାନ। ଏଇନୁ ଦେଖ, ଦେଖ, ଘର୍ ମାନେ ନାଇଁ ଦିଶୁଛି କି? ଏଇଟା 2-3 ମାସ ଭିତରେ ତିନିଟା ବିଲ୍ଡିଂ ବନୁଛି। କେତେ କେତେ ଉଠିଗଲାନ ଦେଖ ପୁରା। ତାର ମାନେ ଚାହେଲେ ଘର୍ ବନେଇ ଦଉଛନ୍ ଲୋକ୍। ଆମେ ଯେତେବେଲେ ଆସ୍ଲୁ ଏନିକେ ନି ଥି କିଛି, ଖାଲି ପ୍ଲେନ୍ ଥିଲା। ଏବେ ଦେଖ ଘର୍ ମାନେ କେତେ ଉଠିଗଲାନ। ତ ଚାଲ ଜଲ୍ଦି ଜଲ୍ଦି ଯାଏସି ମୁଇଁ, ବର୍ଷା ଟିକେ ବଢ଼ି ବସଲାନ। ହଁ। ଏଇଟା ପିନ୍ଧୁ। ଏ ବୋଟ୍ ଖୋଲିନେ ବସିକରି ଚପଲ ପିନ୍ଧ, ବର୍ଷା ବହୁତ ଭିଜି ଯିବା। ଏ ଧର। ସେ ପିନ୍ଧି ପାରେ। ବସ, ଏ ପିନ୍ଧ। ନେ ବସ। ସକ୍ସ ଭିତରେ ଭରି ଦେ, ବୋଟ୍ ଭିତରେ ସକ୍ସ ଭରି ଦେ। ଦେ ମତେ, ବୋଟ୍ ଦେ। ତା ବାପା ଅଫିସ ଯାଇଛନ୍ତି, ଏତେ ଖାଇ ପିଇକି ଶୋଇବୁ ଦି ବାପ। ମତେ ଦେ। ଇଧର, ଇନୁ ବାହାର କରବା। ଇନୁ ବାହାର କରବା। ଇନୁ ଟିଚର ଅଛନ୍, ଇନୁ ବାହାର କରବା। ଯା, ବାଏ କର। ବାଏ। ଜିନିଷଟେ ଦେଖାବାର୍ ଲାଗି ଦେଇଛେ ସ୍ପେଶାଲି, ପୁରା ଚମତ୍କାର ଜିନିଷଟେ। ମୁଇଁ କେନ୍ତା କରିଛେ ଯେ କେତେ ଖତରନାକ ହେଇଛେ, ତମେ ଦେଖ, ଇମାଜିନ୍, ମାନେ ଲାଇଫରେ ଫାର୍ଷ୍ଟ ଟାଇମ୍ କରିଛେ। ତ ଦେଖୁଛେ, ଦେଖ ଭଲସେ। ଏ ଦେଖ, ଏଟା କେନ୍ ଗଛ୍ ଏ, କିଏ କହିପାରବ ପହେଲା? କାହାକେ ଜଣା ପଡୁଛେ କି ମୁଇଁ ଇନୁ କାଣା ଜଗେଇଛେ ଦେଖ। ଆଉ କେନ୍ତା ବସ୍ତା ଗୁଟେରେ ବନେଇଛେ ଦେଖ ଏଇଟା। ମୁଇଁ ପୁରା ମୋର୍ ବାପାର ପେନ୍ ପେଇଗଲିନ, ମୋର୍ ବାପା ଯେନ୍ତା ବନାସନ୍। ଭିଡିଓ ଦେଖୁଥିଲେ ବାପା ବହୁତ ହସବେ। ଦେଖ, ଦେଖ। ଏଇଟା ମୁଇଁ ଧନିଆ ବୁନିଥିଲି, ଆଉ ଦେଖ ଗଛ୍ ହେଲାନ ଧନିଆର, ଦେଖିପାରୁଥିବ ତମେ ମାନେ। ଇ ମତେ ଇ ବୁରା ଥିଲା ମୋର୍, ଇ ପଥର ଯେନ୍ ଅର୍ଡର କରିଥିଲି ଅନଲାଇନ ବେଲେ, ଇ ବୁରାରେ ଦେଇଥିଲା। ତ କାଁ କରସି ବୋଇଲେ ଧନିଆ ଟିକେ ବୁନି ଦେଇଥିଲି ସେଥିରେ, ଆଉ ଧନିଆ ବି ହେଇଯାଇଛି। ମୋର୍ ବଞ୍ଚିଲା 20 ଟଙ୍କା। ଏ ଧନିଆ ହେଲେ ଖାଏମୁ ନା, ତ ଆମକୁ କେନ ପଇସା ଦେବାକେ ପଡ଼ବା। ହେ ପ୍ରଭୁ, ବାକି କେନ୍ତା ହେଇଯାଇଛି ଚମତ୍କାର। ଦେଖ, ଏଇ ଜାଗାରେ ଖରା ନାଇଁ ବାଜେ, କିଛି ନାଇଁ ହୁଏ, ଫିର୍ ବି ହେଇଯାଇଛି। ମତେ ଖୁସି ଲାଗୁଛି। ଆଉ ଗୋଟେ ଦେଖ, ଏଇଟା ନା କଟ୍ କରିଛେ, ମାନେ ଗୋଟେ ସେ ହାତୀ ମୋଡ଼ ଟାଇପ୍‌ର କିଛି ଗୋଟେ ବନାମି ବୋଲି ଗୋଟେ ଡିଜାଇନଟେ, ହାଫ୍ ହାଫ୍, ଆଉ ଏନୁ ଶୋ ଗଛ କାଣା ଗୋଟେ ଜଗାମି। ତ ଏଇଟା କଟ୍ କରିଛେ, ଛୁଆ ସାଙ୍ଗେ ମିଶିକରି କରମୁ, କାଏଁ ଛୁଆକେ ଏନ୍ତା ଜିନିଷ ମାନେ ପସନ୍ଦ ଲାଗ୍ସି। ସେ ମତେ କହି କରି ମାନେ ସ୍କୁଲ ଯାଇଥିଲା, ମାନେ କାଲିଠୁ କହିଥିଲା କି ମାମା, ଏକାସାରି କାଟମା, ଏକାସାରି ବନାମା, ତମେ ଆଗରୁ ନା ବନେଇଦବ। ତ ମୁଇଁ ତାକେ ୱେଟ୍ କରମି, ଦି ଜଣ ମିଶିକରି ବନାମୁ।